କେନ୍ତା ହେଇଛେ ହେଟା ତାର୍ ଇଏ ନା ଥିସି ହେନ୍ତା। ତାର୍ ସଭେ ଲିଚୁ ଖାଉଛନ୍, ପ୍ରତୀକ କେ ନି ଦେଲେ ଯେ ପ୍ରତୀକ ସାଇଡ୍ ହେଇକିରି ବଇଛେ। ବିଚାରା ପ୍ରତୀକ, କଣ ପ୍ରତୀକ ଖାଇବ ଯେ କଣ? ଆମେ ଦେଇଦେବୁ ନା। କେନ୍ତା ଲାଗୁଛେ ପିଲେ? ବଢ଼ିଆ, ଏକ ନମ୍ବର। ଜୁହାର, ଜୟ ଜଗନ୍ନାଥ। ଆପଣମାନକେ ବହୁତ ସାରା ସ୍ୱାଗତ ଗୁଟେ ମିନି ବ୍ଲଗ୍‌କେ। ଆଉ ଇଟା ଦେଖୁନ୍, ଛୁଆମାନେ ଟିଉସନ୍ ପଲେଇ ଆସଲେନ ସକାଲୁ। ଆଜକାଲ ଖରା ଦିନେ କିନି, ତ ସନ୍ଧ୍ୟା ଟାଇମ୍ ଥି ବହୁତ ଖରା, ମାନେ 4 ବଜକେ ବହୁତ ଖରା ଆତେ ଉଠୁସି ବେଲେ ଛୁଆମାନେ ନ କହେସନ୍, ସ୍କୁଲ ବି ବନ୍ଦ ଅଛେ ବେଲେ ସକାଲୁ ଆଏମୁ କହେସନ୍ ତ, ବେଲେ ହେଥିଲାଗି ସକାଲୁ ଆସୁଛନ୍। ଆଉ ଇଟା ସଭେ ଲିଚୁ ଖାଉଛନ୍। ଆମର୍ ଆଜ୍ଞା ଯାଇଥିଲେ କିନି ଗୁଦଗୁଦା, ତ ହେନୁ ସେ ହଲଦିଆ ଝୁଲା ଥି ପୁରା ଏକ ଝୁଲା ଆନିଥିଲେ। ତ ମୁଇଁ ଆମର୍ ପଡ଼ୋଶୀ ମାନକେ ବି ଦେଇ ଥୁଇକରି ଇଟା ଅଧା ଝୁଲା ବଞ୍ଚେଇଥିଲି ବେଲେ ଇଟା ଟିଉସନ୍ ଛୁଆମାନକେ ଦେଇଛେଁ, ତ ସେମାନେ ଏନ୍ଜୟ କରୁଛନ୍ ଖାଇବାର୍ ଥିକେ। ଆଉ ଇଟା ପ୍ରତୀକ ନି ଖାଏ କହୁଛେ, ତାକେ ଲିଚୁ ପସନ୍ଦ ନି, ହେଥିଲାଗି ସେ ସାଇଡ୍ ଅଛେ। ଦେଖୁନ୍ ଫ୍ରେଣ୍ଡ, ଆମର୍ ଘରକେ ନୂଆ ଜିନିଷଟେ ଆସିଛେ। ଆପଣଙ୍କର ସାଇଡ୍ ଇଟାକେ କାଣା କହେସନ୍? ଆମର୍ ସାଇଡ୍ ଇଟାକେ ପିମ୍ ଫୁଲ୍ କହେସନ୍। ଇଟା ଆମର୍ ଭାଇ ଏଖେନ୍ ଆନି ଦେଇଥିଲା, ବେଲେ ଆମେ ଇଟା ଦୁହି ଲୁକ ବସି ଯାଇଛୁଁ ଚତରାବାର୍ ଲାଗି। ଇଟା ବଢ଼ିଆ ଲାଗ୍ସି ପୁରା ମସ୍ତ, ବରି, ପାତଲ୍ ଆଉ ପିଆଜ ଦେଇକିରି ଭାଜଲେ। ଏଇ ଝୁଲାତେ ବି ଅଛେ, ଆଉ ବାକି ହେତ୍କିଟା ଚତରେ ସାରସୁଁ, ତାର୍ ପରେ ଝୁଲାରଟା ବି ଚତରାମୁ। ଝୁରି ଅଣ୍ଡା ଲେଖେ ଦିଶୁଛେ। ଆଉ ଏଇଟା ପିମ୍ପୁଲକେ ଆମେ ରାନ୍ଧି ସାରିଦେଲୁନ, ଆଉ ଅଧା ଖାଇ ବି ଦେଲେନ, ଲେକିନ୍ ମୁଇଁ ଆପଣମାନକେ ରାନ୍ଧଲା ଟାଇମ୍ ଥି ଦେଖେଇ ନି ପାରଲି। ଇତାର ପ୍ରୋସେସ୍ ତ ଆପଣମାନେ ଜାନିଥିବେ, ପୁରୁଣା ଭିଡ଼ିଓ ମାନକେ ମୁଇଁ କେତେ ଥର ସେୟାର କରିଛେଁ। ଏଟାକେ ଏନ୍ତା ସିଝେଇ ଦେବ, ଚତରେଇ କରି ଧୁଇ ଧୁଆ କରି ଭଲ୍ କରି ସିଝେଇ ଦେବ। ଆଉ ଏଇଟା ସିଝି ସାରିଲା ପରେ ପିଆଜ ଚୁନି ଚୁନି କାଟିଦେବ, ଆଉ କଞ୍ଚା ମିର୍ଚା ଦେବ ହେଲେ ଦେବ, ନହେଲେ ଶୁଖା ମିର୍ଚା ଦେଲେ ବି ଚଲବା। ଆଉ ତାରପରେ ସରସୋଁ ତେଲ ହଉ କି ରିଫାଇନ୍ ତେଲ, ଯେନ୍ ତେଲ ଖାଏସନ୍ ଆପଣମାନେ, ଦେଇଦେବେ। ତେଲ ଗରମ ହେଇ ସାରିଲା ପରେ ମିର୍ଚାକେ ପକେଇଦେବେ, ତାରପରେ ପିଆଜକେ ପକେଇଦେବେ, ତାରପରେ ଇ ଯେନ୍ ସିଝାଲାଟାକେ ଭଲ୍ କରି ଛାନିକିରି ରଖିଦେବେ, ପାଏନ୍କେ ନି ଦେବେ। ତାରପରେ ଏଥି ଦେଇକିରି ସ୍ୱାଦ ଅନୁସାରେ ନୁନ୍ ଦେଇକିରି ଏନ୍ତା ଏନ୍ତା ଟିକେ ଭାଜିଦେବେ। ତାପରେ ଇଟା ହେଇ ସାରିଲା ପରେ ଆପଣମାନେ ଖାଏବେ, ବହୁତ ଟେଷ୍ଟି ଲାଗ୍ସି। ଆଉ ଏଇଟା ନେଇକରି ଅଧା ଲୋକ୍ ଖାଇ ସାରିଲେନ हमर ଘର ଲୁକେ କିନି, ବୋଇଲେ ହେଟା ଟିକେ ଦେଖା ଯାଉଛେ, ଲାଇଟ୍ ଟିକେ ଦେଖେଇ ଦେସି, ଅନ୍ଧାର ଅନ୍ଧାର ଟିକେ ଦିଶୁଛେ। ଦେଖୁନ୍ କେତେ ସୁନ୍ଦର ଦେଖା ଯାଉଛେ ନା। ତାରପରେ ଏଇଟା ଝୁନଗା ଆଲୁ ଭାଜିଛୁଁ, ଆଉ ପୁଡ଼ଲା ପୁଡ଼ଲା ଲେଖେ ଦିଶୁଛେ, ଲେକିନ୍ ନି ପୁଡ଼ି, ଇଟା ହେନ୍ତା ହେଇଛେ, ନି ପୁଡ଼ି। ତାରପରେ ଏଇଟା ମୋର୍ ବାପା ଆମିଲ୍ ତୁନ୍ ପଠେଇ ଦେଇଛନ୍ ଘରୁ। ଆମିଲା ବେଲେ ତ ସଭେ ଜାନିଛନ୍। ଏଥିକେ ଭାଜି ଖଡ଼ା ପଡ଼ିଛେ, ମାଖନ୍ ପଡ଼ିଛେ, ପାତଲ୍ ପଡ଼ିଛେ, ପିଆଜ ବି ଦେଇଛନ୍। ଆଉ କିନି ଆମିଲ୍ ରାନ୍ଧଲେ କିନି ସଭେ ଭଲ୍ ରାନ୍ଧସନ୍, ମୋର୍ ଜେଠେନ୍ ଏରା ବି ବଢ଼ିଆ ରାନ୍ଧସନ୍, କିନ୍ତୁ ମୋର୍ ବାପାର ହାତ୍ ରନ୍ଧା ମତେ ବହୁତ ପସନ୍ଦ। ମୋର୍ ବାପାରଟା ମତେ ବେଶୀ ଭଲ୍ ଲାଗ୍ସି, କାଏଁଯେ କି ମୋର୍ ବାପା ଜାନିଛନ୍ କି ମୋର୍ ଛୁଆକେ କାଣା ପସନ୍ଦ ଯେ, ମୋର୍ ମିଠା ବାଲା ଆମିଲ୍ ମତେ ବହୁତ ପସନ୍ଦ। ତ ମୋର୍ ବାପାକେ, ମାନେ ମୋର୍ ବାପାକେ ରାନ୍ଧବାର୍ ଲାଗି କହିଥିଲି, ମିଠା ଆମିଲ୍ ରାନ୍ଧିକିରି ପଠେଇଦେବ କହିକିରି। ତ ଏଇଟା ମୋର୍ ଭାଇ ଆନି ଦେଇଥିଲା ଆମିଲ୍, ସଙ୍ଗେ ସଙ୍ଗେ ହେ ପିମ୍ଫୁଲ୍ ବି ଆନି ଦେଇଥିଲା। ଏଟା ଚତରେ ଚତରେ ରାନ୍ଧି ସାରଲୁ ନା, ରାନ୍ଧବାର୍ ଟାଇମ୍ ଥି ଆପଣମାନକେ ଦେଖେଇ ନି ପାରଲି। ତ ଆଜିରର୍ ଲଞ୍ଚ ଥିକେ ଏତ୍କି ବନିଛେ, ପଖାଲ୍ ବନେଇଛୁ ଆମେ ଆଜକା। ତ ଏଖେନ୍ ଯାଏସି ଖାଇଦେବି, ଭୋକ୍ ଲାଗଲାନ। ଇଟା ସଭେ ଖାଇ ଖାଇକିରି ମଡ଼େଇଛନ୍, ଆଉ ଆମର୍ ଘର୍ ପୁରା ଭରଦରିଆ ସଫେଇ ଚାଲିଛେ। ଇଟା ଯେନ୍ ଦୁଇଟା ସୋଫା ଦେଇଥିଲୁ, ସୋଫା ଗୁରାକେ ଅଲଗେଇ କରି ସେ ଲମ୍ବା ବଡ଼୍ ସୋଫାକେ ସିଙ୍ଗଲ ବାଲାଟାକେ ଦେଇଦେମୁ ଇଠାନେ। ଆଉ ଘରେ ଗୁଟେ ପ୍ରୋଗ୍ରାମଟେ ଅଛେ କିନି, ହେଥିର୍ ଲାଗି ସବ୍ ସଫାଇ ଚାଲୁଛେ। ଇଟା ବହି ଗୁରାକେ ଅଧା ପୁଛିଛୁଁ, ଏଖେନ୍ ଖାଇ ପିଇ ସାରଲେ ଫେର୍ ଇଟା ପୁଛିଦେମୁ। ଏଟା ମୋର୍ ଶଶୁର ଖାଇ ବଏସଛନ୍, ଏଖେନ୍ ଖାଇ ଖୁଆ ସାରଲେ। ଆଉ ଇଟା ଦେଖ, ବାବୁ ଖାଇକରି ଅଧା ପକେଇ ଦେଇଛେ। ସକଲି ସୁକଲା ଦେସି ଇଗୁରାକେ ଆମେ ହେଲେ ଖାଇସୁଁ, ତାର୍ ବାଦ୍ ଖାଇ ସାରଲା ପରେ ଫେର୍ ଗାଏ ଆମର୍ ସଫେଇ କାମ୍ ଥିକେ ଲାଗି ପଡ଼ମୁ। ଭିତରେ ଭିତରେ କରମୁ କିନି ତ ଖାଲି ବୁକ୍ ବୁକା ଟିକେ ପୁଛା ପୁଛି କରବାର ଅଛେ, ଡଷ୍ଟ ଅକବା ଉଡ଼ସି କିନି ହେଥିର୍ ଲାଗି। ତ ଆପଣମାନେ ଦେଖି ପକେଇଥନ୍ କେନ୍ତା କେତେ କାମ୍ ଅଛେ ଯେ କହନି ଆର୍। ଆମେ ଖାନା ପିନା କରି ସାରଲୁନ, ଆଉ ଲିପ୍ସା ଆଉ ମୋର୍ ଏଟା ସଫେଇ କାମ୍ ଚାଲଲା। ଇଗୁରା ସବୁ କେତେ ଡଷ୍ଟ ହେଇଛେ, ଧୁଇ ଧୁଇ କରି ଇଟା, ମାନେ ଧୁଇ ଧୁଇ କରି ପୁଛି ପୁଛି କରି ଇ ଥାକ୍ ଥିକେ ରଖିଦେମୁ ଆଉ ଭଲ୍ କରି ଟିକେ ସଜେଇଦେମୁ। ଏନ୍ତା ଏକଲା ହେଇଯିସି କିନି ବୋଇଲେ ସଜେଇ ନାଇଁ ପାରେ, ଏନ୍ତା ସଜେଇ ଦେସି ଲେକିନ୍ ପେପର ଚେଞ୍ଜ କରି ନାଇଁ ପାରେ। ତ ଲିପ୍ସାକେ କହେଲି ଅଲଗା, ତାରପରେ ଏକା ସାଙ୍ଗେ ସବୁକେ କର୍ମା କହେଲି। ଆଉ ଇଟା ସବୁ ଆମେ ସଫା ସୁତରା କରି ସାରସୁଁ, ତାରପରେ ଆପଣମାନକେ ଦେଖାମି। ଇ ଜାଗାଟା ପୁରା ଖାଲି କରାଯାଉଛି। ଥୋ ଉପରଟା। ବହି ପତର ବେଶୀ ଅଛି ଆମର୍ ଘରେ। ଆଉ ଏଖେନ୍ ତ ଆମର୍ ସଫେଇ କାମଟା ଚାଲୁଥିବା 2-3 ଦିନ ଯାକର୍। ଆଉ ସବୁ ସଫା ସୁତରା କରି ସାରଲା ପରେ ଆପଣମାନକେ ଦେଖାବି ଆମର୍ ଘରଟା ଏଖେନ୍ କେନ୍ତା ଦିଶୁଛେ, ଆଗୁ କେନ୍ତା କଚରା ଲେଖେ ଦିଶୁଥିଲା। ଆଉ ଏଇଟା ଶିବାନୀ ଘରେ ଆଇଥିଲେ 7:30 ବଜାଡ଼କେ ଦୁଇ ମା ବେଟି। ତାଙ୍କେ ବିହାଘର ଯିବାର ଅଛେ କିନି, ତାଙ୍କର୍ ଘରର୍ କାହାର ଗୁଟେ ବିହା କରବେ ବୋଇଲେ ଏଟା ଫୋନ୍ କରିଥିଲେ ମତେ, ମେହେନ୍ଦି ଲଗେଇଦେବ କାଁ କହିକିରି, ବୋଇଲେ ମୁଇଁ କହିଲି ଆସ୍ବ କହିଥିଲି। ତ ଏଇଟା ଆସିଥିଲେ ଆଉ 10 ବଜାଡ଼କେ ପଲାଲେ। ତାରପରେ ଏଇଟା ଆମର୍ ପଛଆଡ଼େ ଦୁଇ ଭାଇ ବହେନ୍ କାଏଁ କଥା ଲାଗୁଛନ୍ ଯେ, ଚାଲୁନ୍ ନିଗରାର କଥା ଟିକେ ଶୁନମା। ଭାରତୀୟ ଭାଷା ପୁସ୍ତକ। କେତେ ଛୋଟ ଛୋଟ ହ୍ୟାଣ୍ଡ ରାଇଟିଂ ଏଟା। ମାସେ ତ ଛେକି। ମସ୍ତ ଦିଶୁଛେ ଭିଡିଓ ଥି। ପ୍ରିନ୍ସିପାଲ କାମ କରୁଛେ। स्कूल का काम करता है। तू भी तो कर। मैं नहीं करती। National mental health. ଭଲ୍ ଲାଗୁଛେ। Good night. Good night. कहाँ है? हाँ। और कभी आओगे तो मैं अच्छी तरह लगा दूंगी, हाँ।